ହାଇକୋର୍ଟ ବି କିଛି ନୁହେଁ, ସେ କଲେକ୍ଟର ଇ ସବୁ କରିପାରୁଛେ। ମୁଇଁ ହେନ ପଛେ ଯାଇକରି ମରମି, ପରର ତୁଲିଆ ନ କାଏଁ ବସି ରହେମି? ଆଜ୍ ଗୁରୁବାର 10 ତାରିଖ, ଆମେ ଅଛୁଁ ବରଗଡ଼ର କଲେକ୍ଟର ଅଫିସର ଠିକ୍ ସାମ୍ନାରେ। ଆଉ ଆପଣମାନେ ଦେଖିପାରୁଥିବେ, ଆମେ ଆପଣଙ୍କୁ ଦେଖାବାର ଚେଷ୍ଟା କରମୁ। ଇନୁ ମା ମାନେ ତଲେ ବସିକିରି ନାରାବାଜି କରୁଥିବାର ଇନୁ ଦୃଶ୍ୟ ଦେଖବାରକେ ମିଲିଛେ। ଇନୁ ଆପଣ ଦେଖିପାରୁଥିବେ, ଆମର ଦାବି ସରକାର ତୁମେ ମାନି ନିଅ ବୋଲିକିରି ଇନୁ ସେମାନେ ନାରା ଲଗାଉଛନ୍। ସେମାନେ ଆଜି ଯେ ନାରା ଲଗାଉଛନ୍, କାଏଁଥିଲି ବସିଛନ୍, କାଏଁଥିଲି ନାରା ଲଗାଉଛନ୍, ଆମେ ଜାନବାର ଆମେ ଡିଟେଲ ଚେଷ୍ଟା କରମା। ଜୁହାର, ଆପଣମାନେ ଦେଖବାର ମହୁଲ କରିଦେଲେନ ବରଗଡ଼ର ଟିକିନିକି ଇନଫରମେସନ ଦଉଥିବାର ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ ଲାଇଭ। ବର୍ତ୍ତମାନ ଆମେ ତାଙ୍କନୁ କଥାବାର୍ତ୍ତା ହେମା ଆଉର ଜାନବାର ଚେଷ୍ଟା କରମା, କାଏଁଥିଲି ସେମାନେ ବସିଛନ୍ ମା ମାନେ। ଦେଖିପାରୁଥିବେ, ଇନୁ ଗୁଟେ ବ୍ୟାନର ଲାଗିଛେ, ଦୁଇଟା ବ୍ୟାନର ଲାଗିଛେ, ଆମରଣ ଅନଶନ, ଅନଶନକାରୀ ସୋମନାଥ ଭୋଇ, ପିତା ତହସିଲ ଭୋଇ, ସବୁ ସୋହେଲା, ଜିଲ୍ଲା ବରଗଡ଼, ଜିଲ୍ଲା ବରଗଡ଼ଙ୍କ କାର୍ଯ୍ୟାଳୟ ସାମ୍ନାରେ ବୋଲି ସବୁ ମେନସନ କରାଯାଇଛି। ତାଙ୍କନୁ ସିଧାସଳଖ କଥାବାର୍ତ୍ତା ହେମା ଆଉ ଜାନବାର ଚେଷ୍ଟା କରମା। ଇନୁ କମ୍ପ୍ଲେନର କିଏ ଅଛନ୍? କମ୍ପ୍ଲେନର କିଏ ଆପଣ? ଆଚ୍ଛା, ଆପଣଙ୍କ ନାଁ ପରିଚୟ ଦେବେ। ସୋମନାଥ ଭୋଇ, ମୋର ସ୍ୱର୍ଗତ ପିତା ତହସିଲ ଭୋଇ, ସୋହେଲା, ଜିଲ୍ଲା ବରଗଡ଼। କାଏଁଥିଲି ବସିଛନ୍ ଆଜି ଇନୁ, କାଣା ଅସୁବିଧା ହେଲା? ମୋର୍ ଜମିକେ ଅନ୍ୟମାନେ ତାକର୍ ନାଁରେ କରିନେଇଛନ୍ ସାର୍, ମୁଇଁ ଅଜାଣତରେ, ଆର୍ ସେମାନେ ଦାଦାଗିରି ପୂର୍ବକ ସେନ ଘର ଦୁଆର ତିଆର କରୁଛନ୍। ମୁଇଁ ଏପରକେ ନ୍ୟାୟ ନାଇଁ ପାଇଲି ଯେ ଉଚ୍ଚ ନ୍ୟାୟାଳୟକେ ନ୍ୟାୟ ପାଇଁ ଯାଇଛେଁ। ଆର୍ ସେନ ସେ ଷ୍ଟାଟସ୍‌କୋ ଅର୍ଡର କରିଛନ୍। କେ ମାନେ ଏଇଟା କାଣା କରୁଛନ୍ ତମର ସାଙ୍ଗେ? ନାଇଁ ବୁଝିହେଲା। ଟିକେ ବୁଝାଉନ୍, ବରଗଡ଼ବାସୀ ଦେଖୁଛନ୍, ଲାଇଭ ଦେଖୁଛନ୍ ଆପଣ। କେନ୍ ମାନେ ଆପଣଙ୍କର ସାଙ୍ଗେ ଅତ୍ୟାଚାର କରୁଛନ୍, ଆପଣଙ୍କର ଅଭିଯୋଗ ଅନୁସାରେ? ସେ ଆମର ସୋହେଲା ନିବାସୀ ଫାରୁକ ଲୁଧିଆ ଆଉ ତାର ଭାଇ ଜାଭେଦ ଲୁଧିଆ। କାଣା ହେଲା ଷ୍ଟାଟସ୍‌କୋ, କାଣା ହାଇକୋର୍ଟ କହୁଥିଲେ? ସେ ମୁଇଁ ଉଚ୍ଚ ନ୍ୟାୟାଳୟକେ କେସ୍ ଲାଗି କେସ୍ କରିଛେଁ ସାର୍। ସେମାନେ ଦୁହି ପାର୍ଟି ମନା କରି କରି ଷ୍ଟାଟସ୍‌କୋ ଅର୍ଡର ଦେଇଛନ୍ ବିଚାର ହେବାର୍ ତକ୍। ତ ବିଚାର ହେବାର୍ ତକ୍ ସେମାନେ ନାଇଁ ମାନବାର୍ ଆଉର୍ ଦାଦାଗିରି ପୂର୍ବକ ସେ ଜାଗାକେ ଯାଇକରି ଘର ଦୁଆର ତିଆର କରୁଛନ୍ ଆଜ୍ଞା। ଆଉର୍ ମୁଇଁ ନାଇଁ ସେ ଷ୍ଟାଟସ୍‌କୋ ଅର୍ଡରକେ ମାନୁଛେଁ, ସରକାରର ଆଦେଶକେ, ଉଚ୍ଚ ନ୍ୟାୟାଳୟର ଆଦେଶକେ ମାନୁଛେଁ। ଲେକିନ୍ ଷ୍ଟାଟସ୍‌କୋ କାହାର ନାଁରେ ଆଇଛେ? ଦୁହେକର୍ ନାଁରେ ଆଇଛେ, ଦୁହେ ବନ୍ଦ ସେ ଜାଗାକେ। ତମେ ଯେନ୍ ଦାବି କରୁଛ, କାଣା ଦାବିକେ ନେଇକରି ବସିଛ, କାଣା କହେବ? ଦାବିକେ ନେଇକରି ବୋଇଲେ ସାର୍, ମୁଇଁ ସେ ଜାଗାକେ ତ ନାଇଁ ଯିବାର୍, ବିଚାର ହେବାର୍ ତକ୍। ତ ସେ ଜବରଦସ୍ତି ମାଡ଼ି ବସିକରି ସେ ଜାଗାରେ ଘର ଦୁଆର ତିଆର କରୁଛେ ଆଜ୍ଞା। ଉଚ୍ଚ ନ୍ୟାୟାଳୟର ଆଦେଶକେ ନାଇଁ ମାନବାର୍ ପୁରା, ଆଉର୍ ମୋର୍ ଉପରେ ବି ଦାଦାଗିରି ପୂର୍ବକ, ଆଉର୍ ଉଚ୍ଚ ନ୍ୟାୟାଳୟର ଆଦେଶକେ ବି ଦାଦାଗିରି ପୂର୍ବକ ସବୁ କିଛି କାମ କରବାରେ ଚାଲିଛେ। ଘର ଦୁଆର ତିଆର କରୁଛେ ଆଜ୍ଞା, ଆଉର୍ ସବୁ ଏରିଆକେ, ଜମି ଏରିଆକେ ସବୁ ବାଉଣ୍ଡ୍ରି ଦେବାର୍ ଲାଗି ଚାହିଁଛେ, ଆଉର୍ ବାଉଣ୍ଡ୍ରି ବି କରିଛେ। ଆପଣ ଦେଖୁଥିଲେ, ସେ ନିଜର କମ୍ପ୍ଲେନ ବତଉଥିଲେ, ତାଙ୍କର ଜମି ପ୍ରୋବ୍ଲେମ ଅଛେ ବୋଲିକି, ଯେନ୍ଟା କି ହାଇକୋର୍ଟ ତକ୍ ଗଲାନ ସେ କଥା, ସେ ଯେନ୍ଟା କି କହୁଛନ୍। ଇ ବାବଦରେ ଆଉ ଡିଟେଲ ଆମେ ଜାନବାର ଚେଷ୍ଟା କରମା। ଇନୁ ଆପଣ ମାନେ ଦେଖି ପାରୁଥିବେ, ଗୁର୍ଦୁଟେ ଲେଡିଜ ମାନେ, ମା ମାନେ ସମସ୍ତେ ବସିଛନ୍, ଇନୁ ଆଜ୍ଞା ମାନେ ବି ବସିଛନ୍, ତାଙ୍କର ସହଯୋଗୀରେ, ସହଯୋଗ କରବାର ଲାଗି ବସିଛନ୍। ଆମେ ତାଙ୍କର ବି ମତାମତ ନେମା। ଆଜ୍ଞା, ଆପଣଙ୍କର ନାଁ ପରିଚୟ ଦେବେ, ଆଉ ଯେନ୍ ଆଜ୍ଞା ଯେନ୍ ପ୍ରୋବ୍ଲେମ ବତଉଛନ୍, ଆପଣ କାଣା ଜାନିଛନ୍, କାଣା କହେବେ? ଆଜ୍ଞା, ମୋର୍ ନାଁ ବଲରାମ ଦୀପ ଏ, ଘରଟା ସୋହେଲା ବ୍ଲକ ସାହାଜବାହାଲରେ, ଆଉ ବରଗଡ଼ ଜିଲ୍ଲା ସମ୍ବିଧାନ ସୁରକ୍ଷା ମଞ୍ଚର ମୁଇଁ ଗୋଟେ ଜଣେ କାର୍ଯ୍ୟକର୍ତ୍ତା ଏ। ଆଉ ଆମର୍ ସମ୍ବିଧାନ ସୁରକ୍ଷା ମଞ୍ଚର ଯିଏ ଆବାହକ ଅଛନ୍ ଧୀମାନ ପବିତ୍ର ଦେହୁରୀଙ୍କର ମୁଇଁ ଜାନଲା ପରେ ମୁଇଁ ଫିଜିକାଲି ତାଙ୍କର ପାଖକେ ଗଲି, ଯାଇକି ଦେଖିଲି ଯେ ଆଜ୍ଞା ପ୍ରକୃତରେ ପୁରୁଣା ପଟ୍ଟାଟା ଦେଖିଲି, ତାଙ୍କର ନାଁରେ ପଟ୍ଟାଟା ଅଛେ, ଏ ସୋମନାଥ ଭୋଇର ନାଁରେ। ତାପରେ ବେଆଇନ ହିସାବେ ସେ ଯେନ୍ ଜାଭେଦ ଲୋଧିଆ ଆରୁ ଫାରୁକ ଲୋଧିଆ କହୁଛନ୍, ବୋଧେ ସେମାନେ ତାଙ୍କର ନାଁରେ କରେଇ ଦେଇଛନ୍ ସେଟା। ଆଉ ଏମାନଙ୍କର ନିଜର କିଛି ଜାଗା ନାଇଁନ, ଏମାନେ ପରର ଜଣଙ୍କର ମାନେ ଉଛନା ତରେ ମା ପୁଅ ଦୁଇଟା ଯେନ୍ ଅଛନ୍, ସେମାନେ ରହୁଛନ୍, ବହୁତ ଦୁଖିତ ହେଇକରି ଅଛନ୍। ତାଙ୍କନୁ ଯେତେବେଲେ ଜାଣଲି, ଆହୁରି ଟିକେ ଭିତରକେ ଯିବାର ଲାଗି ଚାହିଁଲୁ ଯେ ପ୍ରକୃତରେ ଆଜ୍ଞା ଅପର ପକ୍ଷଟା ଲୋଧିଆ ପାର୍ଟି ଟିକେ, ତାକର ଧନବଳ ଅଛେ, ବାହୁବଳ ଅଛେ, ଆଉ ସେମାନେ ପଲିଟିକାଲି ବି ଯେନ୍ ମାନେ ସାଉଣ୍ଡ ଅଛନ୍, ତାଙ୍କର ବି ସମ୍ପର୍କିତ ଲୋଗନ୍। ତ ସେ ଦୃଷ୍ଟିରୁ ଆଉ ଗୋଟେ ଜିନିଷଟେ ଗୋଟେ ବଡ଼ ବିଚିତ୍ର ଲାଗଲା ମତେ ଯେ 2014 ମସିହାରୁ ମାନ୍ୟବର high court status quo order କରିଛନ୍ ଉଭୟ ପାର୍ଟି ଲାଗି, ଯେ ଷ୍ଟାଟସ୍ କୋ ମେଣ୍ଟେନ ଦୁଇ ପାର୍ଟି କରବେ। ତ ଇ ଭିତରେ ତ ସେ ତାକର ସାଙ୍ଗେ ମାର ନାଇଁ ହେଇପାରନ୍, କିନ୍ତୁ ସେମାନେ ଜୋରଜବରଦସ୍ତି ବନେଇ ଚାଲିଛନ୍। ବନେଇ ଚାଲଲା ପରେ ଏମାନେ ତହସିଲଦାରଙ୍କର ଶରଣାର୍ଥୀ ହେଇଛନ୍, କଲେକ୍ଟରଙ୍କୁ ଜଣେଇଛନ୍, ସବ୍ କଲେକ୍ଟରଙ୍କୁ ଜଣେଇଛନ୍, ବାରମ୍ବାର ଜଣାଲା ପରେ ଯେନ୍ତା କି କଲେକ୍ଟର ଅଫିସ ଆସେ, କଲେକ୍ଟର ଚିଠିଟେ କରିଦେଲେ ତହସିଲଦାରଙ୍କୁ କିମ୍ବା ଆଇଆଇସି ସୋହେଲାକେ। ସୋହେଲା ଆଇଆଇସି ନିକେ ଗଲା, ସେ ଆଇଆଇସି କହୁଛନ୍, ଆଜ୍ଞା, ଏଟା ଜମିବାଡ଼ି ମ୍ୟାଟର, ମୁଇଁ ଯାଇକରି କାଣା ଜାନି ପାରମି କେନ୍ ପ୍ଲଟରେ କାଣା ସେ ବନଉଛେ? ଅର୍ଥାତ୍ ପ୍ରଶାସନିକ ସ୍ତରରେ ବି ତାହାକେ ବିଚରାକେ ସହଯୋଗ ନାଇଁ ମିଲି। ଲାଷ୍ଟକେ ଇ ଅନଶନ ପ୍ରୋଗ୍ରାମ କରବାର ପରେ ଆମକୁ ଜଣାଲା ଯେ ଆଜ୍ଞା ମାନେ, ଆପଣମାନଙ୍କୁ ବି ତ ଜଣେଇଥିଲୁ, ଆପଣମାନେ ଟିକେ ଆମର ସାଙ୍ଗେ ରହିବେ ବୋଲିକରି ସେ ଆବେଦନ କଲେ। ସେଥିର୍ ଲାଗି ଆମେ ମିଳିତ ଭାବେ ପାଞ୍ଚଟା ସଂଗଠନ ତରଫରୁ, ଯେହେତୁ ତାର ପ୍ରତି ଅନ୍ୟାୟ ହେଇଛେ, ଇ ଅନ୍ୟାୟଟା ତାର ପ୍ରତି ହିଁ ଖାଲି ନୁହେଁ, ସେ ଇ ଭଳିଆ ଦୁର୍ବଳ ଶ୍ରେଣୀର ସମାଜକେ ସବୁବେଲେ ସବଳ ଶ୍ରେଣୀର ସମାଜଟା ଦବେଇ ଚାଲିଛେ। ଗୋଟେ ବହୁତ ଦୁଃଖର କଥା ଆଉ ନିନ୍ଦା କରମି ମୁଇଁ ଯେ ଭାରତ ଭଳିଆ ଗୋଟେ ଗଣତାନ୍ତ୍ରିକ ଦେଶରେ ହାଇକୋର୍ଟ ଭଳିଆ ଗୋଟେ ମର୍ଯ୍ୟାଦା ସମ୍ପନ୍ନ ନ୍ୟାୟାଳୟର ଆଦେଶକେ ସେ ବୋଧହୁଏ ଇଗନୋରାନ୍ସ ହିସାବେ ଅଭିଯୁକ୍ତ ମାନେ ବୋଧହୁଏ ନାଇଁ ବୁଝି ପାରୁଥିବେ, କିନ୍ତୁ ଏତେ ବଡ଼ ବଡ଼ ପଢ଼ା ଲିଖା ଅଫିସର ମାନେ, ତହସିଲଦାର ନୁ ନେଇକରି କଲେକ୍ଟର ତକ୍, ସେମାନେ ତାଙ୍କର ଦାୟିତ୍ୱ ବୋଧଟାକେ ବୁଝି ନି ପାରୁଛନ୍। ଏଥିରୁ ବଡ଼ି ଦୁଃଖର କଥା କିଛି ନାଇଁନ। ଆଉ ସେ ଆଶା କରୁଛନ୍ ଯେ ଯେହେତୁ ହାଇକୋର୍ଟ ବି କିଛି ନୁହେଁ, ସେ କଲେକ୍ଟର ହିଁ ସବୁ କରିପାରୁଛେ, ମୁଇଁ ହେନ ହିଁ ପଛେ ଯାଇକରି ମରମି, ପରର ତୁଲିଆ ନ କାଏଁ ବସି ରହେମି ବୋଲି ସେ ଶେଷ ନିଷ୍ପତ୍ତି ନେଇକରି ସୋମନାଥ ଭୋଇ ଆଇଛନ୍, ଆମକୁ ସେ ଜଣାଇଛନ୍ ଯେ ଆମେ ତାଙ୍କୁ ପଚାରଲୁ, ଭାଇ, କାଣା କର୍ମା, ଯଦି ସେନ ନ୍ୟାୟ ନାଇଁ ମିଲଲା, କାଣା କର୍ମା ବୋଇଲେ, ମୁଇଁ ଇନ ପରର ତୁଲିଆ ନ କାଏଁ ମରମି ଆଜ୍ଞା, ଯାଏସି ଯେନ୍ ମାନେ ମତେ ନ୍ୟାୟ ନାଇଁ ଦେବାର୍ କି ସହଯୋଗ ନାଇଁ କରବାର୍, ତାକର ଦ୍ୱାରେ ପଛେ ମରବାର୍ ତକ୍ ହେନ ପଡ଼ି ରହେମି, ମତେ ନ୍ୟାୟ ମିଲବାର୍ ତକ୍ ମୁଇଁ ନାଇଁ ଆସେ। ଏଇଟା ତାଙ୍କର ମୋର ବକ୍ତବ୍ୟ ଥିଲା। ଆପଣ ବ୍ୟକ୍ତିଗତ ଭାବେ ଆଇଛନ୍ କି ସଂଗଠନ ଆକାରରେ? ଆଜ୍ଞା, ମୁଇଁ ସଂଗଠନ ତରଫରୁ ଆଇଛେ। ଆଉ ସଂଗଠନ ତରଫରୁ ଆଇଛେ? ଆମର ସମ୍ବିଧାନ ସୁରକ୍ଷା ମଞ୍ଚ ବରଗଡ଼ ଆନୁକୂଲ୍ୟରେ। ଆପଣ ସମ୍ବିଧାନ ସୁରକ୍ଷା ମଞ୍ଚ ତରଫରୁ? ମୁଇଁ ଜଣେ କର୍ମକର୍ତ୍ତା ସାର୍। ଧନ୍ୟବାଦ ଆପଣ ମତାମତ ଦେଇଥିବାରୁ। ଆପଣମାନେ ଦେଖିଲେ, ସମ୍ବିଧାନ ସୁରକ୍ଷା ମଞ୍ଚ ତରଫରୁ ଜଣେ ଭାଇ ତାଙ୍କୁ ସପୋର୍ଟ କରିଛନ୍। ସେ ଅଧିକା ସୂଚନା ଦଉଥିଲେ ତାଙ୍କର ବାବଦରେ, ସେ କେନ୍ ଭଳିଆ ହଇରାଣ ହରକତ ହଉଛନ୍, କେନ୍ ଭଳିଆ ପ୍ରୋବ୍ଲେମ ଫେସ୍ କରୁଛନ୍, ସେ ବତଉଥିଲେ, ସେ ଡିଟେଲ ବତଉଥିଲେ। ଇନୁ ମା ମାନେ ବି ଆଉ ବି ବସିଛନ୍। ଇନୁ ଜଣେ, ଆପଣ ଦେଖି ପାରୁଥିବେ, ସ୍ୱେଚ୍ଛାସେବୀ ପବିତ୍ର ଦେହୁରୀ ଆଜ୍ଞା ବି ଅଛନ୍। ଆମେ ତାଙ୍କୁ କମ ସମୟରେ ସବୁ କିଛି ବତାବାର୍ ଲାଗି ଆମେ ତାଙ୍କୁ ଅନୁରୋଧ କରମୁ। ଆଜ୍ଞା, ଆପଣ ଇନୁ ଯେନ୍ ଆଇଛନ୍, ଛାଡ଼ିଛନ୍, ଆପଣ ଡେଫିନେଟଲି ଆପଣ ସମର୍ଥନ କରୁଛନ୍ ତାଙ୍କର, ତାର ମାନେ ଆପଣ ବି ସାମିଲ ଅଛନ୍ ତାଙ୍କୁ ସହଯୋଗ କରବାରେ। କାଣା କହିବେ? ହଁ। ଆପଣ ଯେନ୍ ଇନୁ ଆଇଛନ୍, କାଣା କହିବେ, କାଣା ଅଧିକା ସୂଚନା ଦେବେ? ଆମେ ଆଜି ତାକୁ ସମର୍ଥନ ଜଣାବାର୍ ଲାଗି ଆଇଛୁଁ, ଆଉ ତାଙ୍କର ନ୍ୟାଯ୍ୟ ଦାବି ହଉଛେ। ପ୍ରକୃତରେ ତାଙ୍କର ଉପରେ ଅନେକ ଦିନ ହେଲାନ ଅନ୍ୟାୟ ଚାଲିଛେ। ଯଦି ତାଙ୍କୁ ଆଜି ଜିଲ୍ଲାପାଳ କାର୍ଯ୍ୟାଳୟରୁ କିଛି ଆଶ୍ୱାସନା କି କିଛି ନ୍ୟାୟ ନାଇଁ ମିଲବା, ତ ଏଇ ଜିନିଷଟାକେ ଆମେ ବିଭିନ୍ନ ସଂଗଠନ ମିଳିତ ଆକାରରେ ଆଗାମୀ ଦିନ ଏଟାକେ ବଡ଼ ଆକାରରେ ଆନ୍ଦୋଳନ କରମୁ। ଆପଣ କେନ୍ ସଂଗଠନ ଆକାରରେ ସପୋର୍ଟ କରୁଛନ୍? ସମ୍ବିଧାନ ସୁରକ୍ଷା ମଞ୍ଚର ଆବାହକ ହେ। ଆଉ ଆଜି ଆମର ବିଭିନ୍ନ ସଂଗଠନରୁ ବିର୍ସା ମୁଣ୍ଡା ସଂଘର୍ଷ ବାହିନୀ ଆଇଛନ୍, ସାବିତ୍ରୀବାଇ ଫୁଲେ ବାହିନୀ, ଭୀମ ଆର୍ମି, ଆମ୍ବେଦକର ଯୁବା ସଂଗଠନ, ସମସ୍ତଙ୍କର ଆଜି ମିଳିତ ହିସାବରେ ଆମେ ତାକୁ ସମର୍ଥନ ଜଣେଇ ଆଇଛୁ। ଆପଣ ଦେଖୁଥିଲେ, ବର୍ତ୍ତମାନ ପବିତ୍ର ଦେହୁରୀ ଆଜ୍ଞା ମତାମତ ଦଉଥିଲେ ଯେ କି ସେ ଗୋଟେ ସମାଜସେବୀ ଆନ୍, ସମ୍ବିଧାନ ସୁରକ୍ଷା ମଞ୍ଚର ବି ସେ ଆବାହକ ଆନ୍ ବୋଲି ସେ କହୁଥିଲେ, ପରିଚୟ ଦଉଥିଲେ। ଆପଣମାନେ ଜାଣିଥିବେ, ଇନୁ ନାହେଲେ ବି ଯେନ୍ତା କି ଆଜ୍ଞା କହୁଥିଲେ, ଚାର୍ ନୁ ପାଞ୍ଚଟା ସଂଗଠନ ମାନେ ଇନୁ ତାଙ୍କୁ ସହଯୋଗ କରୁଛନ୍, ସପୋର୍ଟ କରବାର୍ ଲାଗି ଆଇଛନ୍, ତାଙ୍କର ସେ ଅସୁବିଧାରେ ଛାଡ଼ ହେବାର୍ ଲାଗି ଆଇଛନ୍। ସମ୍ବିଧାନ ସୁରକ୍ଷା ମଞ୍ଚ, ଆମ୍ବେଦକର ଯୁବା ସଂଘ, ଭୀମ ଆର୍ମି, ସାବିତ୍ରୀବାଇ ଫୁଲେ ସଂଘର୍ଷ ବାହିନୀ, ବିର୍ସା ମୁଣ୍ଡା ସଂଘର୍ଷ ବାହିନୀ, ସମସ୍ତେ ସେ ଆଜ୍ଞାକୁ ସହଯୋଗ କରବାର୍ ଲାଗି, ସାଥ ଦେବାର୍ ଲାଗି ବର୍ତ୍ତମାନ ଇନୁ ଆଇଛନ୍। ଇନୁ ସେମାନେ ଯାହା ଜଣା ପଡଲା କି କଲେକ୍ଟରଙ୍କର ଆଶାରେ ସେମାନେ ବସିଛନ୍, ଇନୁ ଆମର କିଛି ସମାଧାନ କରବେ ବୋଲିକିରି। ବର୍ତ୍ତମାନ ଦେଖବାର୍ କେ ରହେଲା ତାଙ୍କର ଉପରେ କଲେକ୍ଟର, ଜିଲ୍ଲାପାଳ ମହୋଦୟ କାଣା ଆକ୍ସନ ନଉଛନ୍, ତାଙ୍କର ଲାଗି କାଣା ବିଚାର କରୁଛନ୍। ବରଗଡ଼ କଲେକ୍ଟର ଅଫିସରୁ ମୁଇଁ ରାଜ, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ।